ଜୟ ମା ସମଲେଇ। ଆଜି ମ୍ୟାଡମ୍ ଆସିଛନ୍ ଗୁଟେ ମୋବାଇଲ ନେବାର୍ ଲାଗି। ସେଟା ହେଲା ଆମର ଓପୋର F29 pro. ଆଉର୍ ଇ ମଡେଲର ଯେନ୍ଟା ଖାସିୟତ ଅଛି, ଆପଣମାନେ ତ ଜାଣିଥିବେ କି ଇନେ ବଡି ଯେ ଦଉଛେ, ଇନେ ଆର୍ମର ବଡି ଦେଇଛେ, ଯେନ୍ଟା କି ଆପଣଙ୍କର ମାନେ ଡ୍ୟାମେଜ ପ୍ରୁଫ ଟାଇପର କହୁଛନ୍। ଆଉର୍ ମେନ୍ କଥା ହେଲା କି ୟାର କ୍ୱାଲିଟି ହେଲା କି ବହୁତ ମଜବୁତ ବି ରହୁଛେ। ଆଉର୍ IP69 ଦଉଛେ, ଯେନ୍ଟା କି ଆପଣଙ୍କ ୱାଟର ପ୍ରୁଫ ମୋବାଇଲ ହେ। ଆଉର୍ ତାର ବେଷ୍ଟ ପାର୍ଟ ହଉଛେ କି ଦେଖିବେ, ସବୁବେଳେ 5000, 5500 mAh ର ବ୍ୟାଟେରୀ ଥାଇସି, ଇଟା 6000 mAh ର ବ୍ୟାଟେରୀ ଅଛେ। ଆଉ 300% ଭଲ୍ୟୁମ୍ ବି ଏନେ ଆପଣଙ୍କର ସରାଉଣ୍ଡିଂ ସାଉଣ୍ଡ ବଢ଼େଇ ବି ପାରବେ। ୟୁଜ୍ କରବାର୍ ଲାଗି ବଢ଼ିଆ ଅଛେ। ଲୁକିଂ ବି ଆପଣମାନେ ନିଜେ ଦେଖିପାରୁଥିବେ, ମ୍ୟାଡମଙ୍କର ହାତରେ ସେ ମୋବାଇଲଟା ଅଛେ। ଆଉ ଆଜି ଆସିଛନ୍ ଫାଇନାନ୍ସ କରବାର୍ ଲାଗି, ଆସିଛନ୍, ଫାଇନାନ୍ସ କରିକି ନେଇଛନ୍। କେନ୍ତା କାଣା ଲାଗଲା ତାଙ୍କର ମୁହଁରୁ ଟିକେ ଶୁଣମା। ମ୍ୟାଡମ, କେନ୍ତା କାଣା ଲାଗଲା ଆସିକି ମୋବାଇଲ ନେଲେ? ବହୁତ ବଢିଆ ଲାଗିଲା। ହଁ। ଆଗରୁ ବି, ବର୍ଷେ ଆଗରୁ ବି ପରଚେଜ କରାହେଇଥିଲା। ହଁ। ଓପୋର ହିଁ ଏଇ ମୋବାଇଲଟା ପରଚେଜ କରାହେଇଥିଲା। ସେକେଣ୍ଡ ଟାଇମ ଆମେ ଓପୋର ହିଁ ଏଇଟା EMI ରେ ପରଚେଜ କରୁଛୁ। ଆଉ ଆମକୁ ବହୁତ ଭଲ ଲାଗିଛି। ଆପଣମାନେ ବି ଯେନ୍ମାନେ ବି ଶୁଣୁଛନ୍, ଦିଦିଙ୍କ ପ୍ରତିକ୍ରିୟା ଶୁଣଲେ, ଯେନ୍ମାନେ ବି ନେବାର୍ ଲାଗି ଚାହୁଁଛନ୍, ଫାଇନାନ୍ସରେ ହଉ କି କ୍ୟାସରେ ହଉ, ଥରେ ମେହେର୍ସ ମୋବାଇଲ ନିହାତି ଭିଜିଟ କରୁନ୍। ଆମର ଗାନ୍ଧୀ ଛକରେ ଆମର ଦୁକାନ ଅଛେ, ଆଉ ବରପାଲିରେ ବି ଦୁକାନ ଅଛେ। ଆପଣମାନେ ଜାଣିଛନ୍, ଭୁବନେଶ୍ୱର, କଟକରେ ବି ଆମର ଷ୍ଟୋର ଅଛେ। ଆପଣଙ୍କୁ ଯେନ୍ଟା ନିୟରେଷ୍ଟ ହେବା, ସେ ଷ୍ଟୋରକେ ଆସିକି ଆମେ ଫାଇନାନ୍ସ ସୁବିଧା ବି ଅଛେ, ଆପଣ ନେଇପାରବେ, କ୍ୟାଶ ଟୁ କ୍ୟାଶ ଏଠି ବି ନେଇପାରବେ। ଥରେ ନିହାତି ଭିଜିଟ କରୁନ୍। ବହୁତ ବହୁତ ଧନ୍ୟବାଦ। ଜୟ ମା ସମଲେଇ।